ହଁ, କେତେବେଲେ ଆଇବ? ମୁଇଁ ଗଛ ତଲେ ତମକୁ ଜୁଗିଛେଁ। ହଁ, ହଁ। ଆସ, ଆସ, ଜଲଦି ଆସ। ହଁ, ଜଲଦି ଆସ। ହଁ, ମୁଇଁ ଆଉ ଟିକେ ବାକି ଟାକମି, ତୁମେ ନାଇଁ ଆଇଲେ ମୁଇଁ ପଲେଇ ଯିମି। ତୁମେ ବହୁତ ତଡ଼ପାଲନ ମତେ। ହଁ, ପଲାମି ନାଇଁ ଆସଲେ ଜଲଦି, ଦେଖୁ ତ। ଏଇ, କେନ୍ କେନ୍ କେ ପଲାଲା ବେ? ଶଲେ ମତେ ଛାଡ଼ିକରି ପଲାସ କେ, ହାଁ? ମା କସମ, ଝାଟ ଝାଟ କରି ମାରବି। ଏଇ। ଭକୁଆ ଠାପ କରିଛ ମତେ। ଆଡ଼େ ପଲଉଛ ନାଇଁ କେଁ, ପାଏନ୍ ପିଇ, ପାଏନ୍ ଛଡ଼ଉଛେଁ। ପାଏନ୍ ଛଡ଼ଉଛେଁ ରହ। କାହିଁ ଗଲ ରେ? Oh no! ଖତରନାକ ଦିଶୁଛି ରେ ଭାଇ। କେ ଡର ପରୀ ଗୁଟେ ପଲେଇ ଆଇଛି କାଁ ବୋଲୁଛେ। ରହ ତ, ତାର ନାଁ କାଁ ଟିକେ ପଚରାସି। କାଏ ସୁନ୍ଦର ନାଇଁ ଦିଖୁଛି ରେ ବୁଆ। ଏ, କିଏ ରେ ନାମ ସେ? ପାଖେ ଡୁଙ୍ଗୁଛୁ ଯେ? ଇନ୍ଦ୍ର ଲୁହାର କହୁଛେଁ ଗୋ। ତୁଇ ଯାହା ଲୁହାର ହେଇତା, ତୁଇ ଇନକେ ଆଇକରି କାଇଁ ଡୁଙ୍ଗବୁ? ଦେଖୁଥିଲି କାଣା ଗୁଟେ ବୋଲିକରି ଗୋ। କାଣା ଦେଖୁଥିଲୁ? କେଭେ ନାଇଁ ଦେଖିଛେଁ। ଦେଖିଛେଁ ଯେ ବାକି ତୋର ବାକି ତ ନାଇଁ ଦେଖିଥିଲି, ଟିକେ ଡୁଙ୍ଗୁଥିଲି। ଏ ବୁଆରେ। ପଲା ତୁଇ ଯା। ମୋର୍ ବୟଫ୍ରେଣ୍ଡ ହଉଥିଲା, ଧିବା ଜାନବୁ ନ ତୋତେ। କେନ୍ ତୋର ବୟଫ୍ରେଣ୍ଡ? ବୟଫ୍ରେଣ୍ଡ ତ ମୁଇଁ ହେ ତୋ। ତୁଇ କେନ୍ ଆଡୁ ହେଲୁ? ମୁଇଁ ହେ ଗୋ। ନାଇଁ ସେ ତୁଇ ଚାଲ୍, ଚାଲ୍, ଯା, ଯା। ମତେ ତୋର ଗର୍ଲଫ୍ରେଣ୍ଡ ବନେଇ ପକା। ଆମେ ନାଇଁ ବନୁ, ଚାଲ୍ ଯା, ଯା, ମୋର୍ ବୟଫ୍ରେଣ୍ଡ ହଉଥିଲେ ଧିବା ଜାନବୁ ନ। 100 ଏକର ଜମି ଅଛେ ଧନ, ରାନୀ ହେଇକରି ରହେବୁ। ନାଇଁ, ନାଇଁ, ଆମକୁ ରାନୀ ହେଇକରି ରହେବା ନାଇଁ, ତୁଇ ଯା ତ ଯା। ମତେ ବନେଇ ପକା ଗୋ, ପ୍ଲିଜ। ନାଇଁ, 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 ଯା, ଯା। ଯା, ଯା, ଯା। ତୋର୍ ଚେହେରା ଦେଖି ଆବୁ ଯା, ମୁଇଁ କାତୁ ମୁହାଁ ଲେଖେ ଦିଶଛି ଆଉ। କାତୁ ମୁହାଁ ଲେଖେ ଦିଖୁଛେ? ମତେ ଗାଁର ଲୋକ୍ ଶାହରୁଖ ଖାନ ବୋଲସନ୍ ଆଉ। ଯେ ନାଇଁ କନ ଯେନ୍ ଶାହରୁଖ ଖାନ ଲେଖେ ଦିଶଛୁ ଯେ। ସତେ ଗୋ, ମୁଇଁ ତୋତେ ବିହା ହେବି ଧନ। ତୋତେ ସପନାଥି ଦେଖିଥିଲି, ମୋର୍ ରାଜନନ୍ଦିନୀ ଓ ତୁଇ। ତୋର୍ ଚେହେରା ଦେଖି ଆବୁ ଯା, ତାପରେ କହେବୁ ବିହା ହେମି ବୋଲିକରି। ତ ବିହା ହେବି ଗୋ ଧନ। ଟଙ୍କାଟେ ନି କୁରେଇଛେ ମୋର୍ ବାପା ନୁ, ଜାନିଛୁ? ପଲା ରେ ପଲା ହୁଡ଼ା। ଏ ବୁଆ, ସିଏ ଗଲା ରେ ବୁଆ, ବୁଆ। ରହ। ମୋର୍ ସାଙ୍ଗେ ସେଟିଂ ନାଇଁ ହେଲା କାଁ, ମୋର୍ ଦଦାକେ ଡାକି ଆନୁଛେଁ। ମୁଇଁ ନାଇଁ ପାରିଲି କାଁ, ମୋର୍ ଦଦା ସେଟିଂ କରବା ତାକେ, ମୁଇଁ ଯାଉଛେଁ। ତାର୍ ଫୋନ୍ ନାଇଁ ଲାଗବାର୍, କେନୁ ଅଛେ? ଆସୁ ନ, ତାକେ ବତଉଛେଁ। ପଲାସି ନ ମୁଇଁ, କେତେ 2 ବାଜଲାନ ଟାଇମ୍। ଆବେ, ଅଛେ ନା ବେ? ମତେ ମାରିଗଲା ପୁରା ଇଏ କରି। ଟେନସନ୍ ନାଇଁ, ପୁରା ହେବା। ଦାଦା! ଆରେ ଟେନସନ୍ ନାଇଁ ନେବୁ। ଦାଦା! ଓ ଦାଦା! କାଁ ହେଲା ବେ? ମତେ କେତେ ପିଟଲା ଆଉ? କିଏ ବେ? ହେତଲେ ପୁରା ଟୁକେ ବିହା ହେଇଗଲି ଆଉ। ଏ ସାଲା କାଲୁ ଦାଦା ଥାଇ ତ ତୋତେ କିଏ ପିଟି ଦେଲା? ଟୁକେଲଟି? ଓ। ଆବେ କହ ବେ। ବିହା ହେବି ବୋଲୁଥିଲି, ମତେ ପିଟି ଦେଲା, ସେଟିଂ କରୁଥିଲି ମୁଇଁ ତାକେ ଆଉ। ତ କାଁ ହେଲା ବେ, ଡିଷ୍ଟର୍ବ କିଏ କଲା ବେ, ମତେ କହ ବେ, ପୁରା ଦା ଢୁକେ ପୁରା ପୁଟା ଘିଚି ଆନବି, ଜାନଲୁ କି ନାଇଁ? ତାରପରେ କେନ୍ ଲଭର୍ସ ଅଛେ ବୋ, ଚାଲ ତୁଇ ସେଟିଂ କରବୁ ଚାଲ ତାକେ। ତୁଇ ବିହା ହେବୁ। ଆବେ, ମୋର୍ ହାତର ମଇଲା ବି ଜାନଛୁ, ଜିମି ବୋଲେ ସେଟିଂ ହେବା, ଜାନଛୁ, କହି ନାଇଁ ପାରି କିଛି। ଚାଲ ଦେ ଦାଦା, ତୁଇ ଚାଲ ବେ, ଚାଲ ବେ। ପଲା, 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 ନା, ତୁଇ ତ କହବୁ, ମୁଇଁ ଦେଖଲି ନ ବେ, ଆରାମ ସେ କହ। ଠିକ୍ ଅଛି। ଇଏ, ତୋର ଏତେ ସାହସ? ଦେଖ ନ, ଏ ଝୁପରି ବୁଢ଼ୀ, ଏ। ମୋର୍ ଭାଇକେ ତୁଇ ମାରଲୁ କେ ବେ? ମାରନି ତ, ତୋତେ ବି ମାରମି, ଦେଖବୁ କେଁ? ମତେ ମାରବୁ, କି ଜନମ ନାଇଁ ବଟେ ମାରବା ଲାଗି ମତେ, ବୁଝଲୁ କି ନାଇଁ? ତୁଇ ମୋର୍ ଭାଇକେ ମାରଲୁ କେ ଯେ, ତୁଇ ଡାକ ବେ, ଡାକ ବେ। ତୁଇ ଭଲ୍ ପାଉଛୁ କି ନା? ମୁଇଁ ନାଇଁ ତୋତେ ଭଲ୍ ପାଉଛେ। ମୁଇଁ ନାଇଁ ଭଲ୍ ପାଏ। ଦାଦା, ତୁଇ ଭଲ୍ ପାଏବୁ। ମୁଇଁ ଭଲ୍ ପାଏ, ମୁଇଁ ଭଲ୍ ପାଏମି। ତୁଇ ପାଏବୁ କି ନାଇଁ? ଭାଇକେ ଭଲ୍ ନାଇଁ ପାଇଲୁ ବୋଲେ କାଁ ହେବା ବେ? ମୋର୍ ହେଲେ ରାଧା ବନି ଯାବେ। ଆରେ। ଏବେ କାଣା ହେଲା ବେ? ଏତେ ବଢ଼ିଆ ପ୍ୟାର ଦଉଛେ ତୋତେ, ଚାଲ ବେ। ମତେ ଭଲ୍ ନାଇଁ ପାଏ, ମୋର୍ ଭାଇକେ ନାଇଁ ପାଏ। ଆବେ ଭଲ୍ ପା ବେ ମତେ ବେ, ଖୁସିରେ ରହିବୁ। ତୋତେ କିଏ ଭଲ୍ ପାଏବାର୍ ରେ? ତମକୁ ମାନକୁ ତ ବିହା ହେଲେ ବିଷ ଖାଇକରି ମରିଯିମୁ ଆମେ। ମତେ ଭଲ୍ ପାଏଲେ ତୁଇ, ମୋର୍ ଦାଦାକେ ବି ଏ ମୋର୍ କୁନି ଲେଖେନ୍ ମୁହୁଁ ରଖିଛେ, କେନ୍ତା କଥା କହୁଛେ ଦେଖ ତ। ଆବେ ଜଗା କାଲିଆକେ ଭଲ୍ ପା, ବୁଝଲୁ କି ନାଇଁ? ଇନୁ ଏରିଆରେ ପୁରା ଖୁସି ରହିବୁ। ଜଗା କାଲିଆ ହେଇতো, ଯା କାଲିଆ ହେଇতো। ଆରେ କେ ବିହା ହେବା, ଇତାର ସୁତନା ଦେଖ ତ। ମୋର୍ ଭାଇ 100ଟା ଗାଇ ଚରାସି ଡେଲି, ଜାନଛୁ? 100ଟା ଚୋର କି 22ଟା ଚୋର। ଇନ ଥ ହେଲା, ମୁଇଁ ଆଉଛେଁ ରହ। କାହିଁ ଯିବ ନାଇଁ ଇଠାନୁ। ଆରେ, ଇ ବର୍ଷ ଆମ୍ ଉମା ଇ ଗଛ୍ ମାନକୁ କେନ୍ତା ନା ଆଏଲା, ଫଲ୍ ମୂଲ୍ ସବୁ କିଏ କେଡ଼େ, କାଣା ହେଲା ବୋଲୁଛେଁ? ଆଏଁ, ଇ ନକର୍ ମାନେ ସାର୍ ଖତ୍ ଦେବ ବୋଲି। ବାପା, ବାପା, ମତେ ହେନ ଦୁଇଟା ଗୁଣ୍ଡା ଛେଡୁଥିଲେ, ଚାଲ ତ ବତାବ, ଚାଲ ଟିକେ। ଆଏଁ, ତୋତେ ଛେଡୁଥିଲେ? ଚାଲ୍ ତ, ଇ ହୁଡ଼ାର୍ ଦାଦାକେ ନାଇଁ ଚିହ୍ନି। ଚାଲ୍, ଆଜ୍ ଦେଖାମି ମୋର୍ ପାୱାର, ଚାଲ୍, ଇଆଡ଼େ ଚାଲ୍, ଚାଲ୍ ଯିମା, ଚାଲ୍, କେନ୍ ଆଡ଼େ ଯିବା। ଚାଲ୍, ଦେଖା, କିଏ ଯେ। ଏ ଏଇ ଦୁଇଟା, ହଁ, ଏଇ ଦୁଇଟା, ଏଇ ଦୁଇଟା। ଆବେ, ଆଇଲେ ବୋ। ଚିହ୍ନୁଛେ କି ନାଇଁ ହୁଡ଼ାର୍ ବାଘକେ, ହାଁ? କାଁ ବାଘ ବତି? ହୁଡ଼ାର୍ ବାଘ ହେ। ଏ ହୁଡ଼ାର୍ ହେଇଯାକୁ ଭାଲୁ ହେଇତା, ତୋର ଝିକେ ବିହା ହେବା ମୋର୍ ଦାଦା। ବାଘ। ଆଉ କାଁ ବାଘ? ଏ ଭାଲୁ। କେନ୍ ବାଘ ଭାଲୁ? ଆଉ ତ କାଣା? ତମର କାଣା ଖାନଦାନ କାଣା ପଶୁ ମାନେ ରହିଛ କାଁ ବେ? ହାଁ? ପଶୁ ମାନେ କାଁ ବେ? ଆବେ କାଲୁ ଦାଦା ବେ, କାଲୁ ଦାଦା। ଆରେ ତୁଇ କାଲୁ ଦାଦା ହେଲେ ମୁଇଁ ହୁଡ଼ାର୍ ବାଘ ହେ, ଜାନିଛୁ କି ନାଇଁ? ହେଇଟା ତ କହିଲି, ତମର କାଣା ଫ୍ୟାମିଲିରେ ଖାଲି ପଶୁ ମାନେ ଭରିଛ କାଁ ବେ? ଖାଲି ପଶୁ? ପଶୁ କାଣା? ବୋଇଲେ ତମର ଫ୍ୟାମିଲିକେ, ତମର ଘରକେ ଗୁଟେ ଚିଡ଼ିଆଖାନା। ଆଚ୍ଛା, ଆଚ୍ଛା, ଠିକ୍ ଅଛି। ଡିକ୍ଲେୟାର କରିଦେମା, ବୁଝଲୁ କି ନାଇଁ? ହୁଡ଼ାର୍ ବାଘ ଚିଡ଼ିଆଖାନା। ନାଇଁ ଚିହ୍ନବା। ନହେଲେ କେ ଜହ କହେଲା କଥା କହ ତାର। ଆବେ ଦେଖ, ରାନୀ କରି ରଖବୁ ବେ। ଆ ତ ଇନୁ ଥା, ମୁଇଁ ଦେଖେଇ ଦଉଛେଁ ତାକୁ। କାଣ ଦେଖାବୁ ବେ, କାଣ ଦେଖାବୁ? ଆମେ କଣାଟା ପାୱାର? ପାୱାର ଦେଖାମି। କେନ୍ ପାୱାର ଟେଲର ଆଣିଛୁ? ହୁଡ଼ାର୍ ବାଘର ପାୱାର ଦେଖାମି। ଆବେ କାଲୁ ଦାଦା କାଲୁ। ଆରେ କଲା ଲାଗିଯିବା ବେ, ଲାଗୁ ବୋଲେ କଲା ଲାଗିଯିବା। ମୋର୍ ସାଙ୍ଗେ ଲାଗୁଛି କାଲୁ ଦାଦା। ଏ ମୋର୍ ଭାଇକେ ନାଇଁ ଚିହ୍ନି, ଏ ଏରିଆରେ ମୁଇଁ ଅଧା ଏକର ଜାଗା ଦେଇଛି। ଆରେ ମତେ ଦେଖଲେ ଲୋକ୍ ଡରସନ୍, ହୁଡ଼ାର୍ ବାଘକେ। ସେଇଟା ତ କହିଲି। ପଶୁ। ଆରେ ମାଛି ମାରିକିରି ହାତ ନାଇଁ ଗନ୍ଧାବେ ତମର। ଟିକେ ରେ ୱେଟ୍। ଆବେ ତମକୁ ମସଲି ଦେମି ଜାନିଛୁ? ଆବେ। ଚାଲ୍ ନାନୀ, ଚାଲ୍। Wait, wait. କାଣା ୱେଟ୍? ୱେଟ୍। ଟିକେ ୱେଟ୍। ମରବାର ଅଛେ କେଁ ତମକୁ? ଟିକେ ୱେଟ୍। ପୁରା ଇନୁ ଦଲି ଦେ। ଆନ୍ ବେ। ଏ ବୁଆ, ବୁଆ, ପୂଜା ନା, ପଲା, ଏ ବୁଆ, ପଲା, ବୁଆ। ଏ ପୂଜା ନା, ଏ ବୁଆ, ପଲା, ବୁଆ। ବାଇ ପୂଜା ରେ, ବୁଆ। ଇଟା କେନୁ ପାଇଲୁ ରେ, ବାଇ ପୂଜା? କେନୁ ପାଇଲି? ଆମର ଗଛେ ହେଇଥିଲା। ଏ ବାବୁ, ମତେ ଯାଇ ରେ, ବୁଆ। ଏ ବୁଆ, ମୋର ଝି କେନ୍ ଆଡ଼େ ଗଲା ବୁଲଛୁ? ଇ ବୁଆ, ଇ ବୁଆ, ବାଇ ପୂଜା ହେଲା।